ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍‌କେ, ଅର୍ଚନା ସମ୍ବଲପୁରୀ ବ୍ଲଗ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଏଟା ସକାଲର ଟାଇମ୍ ଏ, କିଛି ନି ବନାବାର୍ ତେଲ୍ ମୁଇଁ, ବୋଇଲେ ଚା ପି ନି ବନାବାର୍ ତେଲ୍। ଆଜି ତ ବାଦଲ କରିଛେ ପୁରା ବର୍ଷା, କେତନି କେତେ ବର୍ଷା ହେବା କି କେନ୍ତା ଯେ। ଆଉ ଆଜି ଗୁଟେ ମିଠା ଜିନିଷଟେ ମୁଇଁ ବନାମି, କେକ୍ ଗୁଟେ ବନାମି, ଦେଖାମି ଆପଣମାନଙ୍କୁ। ବୋଇଲେ କେକ୍ ଗୁଟେ ମୁଇଁ କେକ୍ ବନେଇଥିଲି, ବାକି ସେ କଟୋରୀ କେକ୍ ବନେଇଥିଲି। ଏଟା ଏନ୍ତା କେକ୍ ସାଦା ନି ବନେଇଥାଇ ତେଲ୍, ହେଥିଲାଗି ଆଜି କେକ୍ ବନେଇ ଦେଇଛେଁ ମୁଇଁ। ତ ଚାଲ ଯାଉଁ, ମୁଇଁ ଆଗୁ କେକ୍ ବନେଇ ଦେସି, ଦେଖମା, ତାପରେ ଫିର୍ ପଛେ କଥା ହେମା। ଚାଲୁନ୍ ଯିମା। ଦେଖୁନ୍, ଏଟା ବଢ଼ଲ୍ ଅନା ହେଇଥିଲା ଗାଁରୁ, ସବୁ ପାଚିଛେ ପୁରା। ଏଟା ଗଛ୍ ଏ ପାଚଲା ବଢ଼ଲ୍। ଦେଖୁନ୍, ଏଟା ପାଚିଛେ, ଏଟା ଖାଉଛେ ପରି ଗୁଟେ। ଚାଲ, ଏଟା କେକ୍ ବନାମା। ଏଟା ଏଥିରେ ମୁଇଁ ମଇଦା ଏଟା ନେଇଛେଁ, ଗୁଟେ ଗିନା ମଇଦା। ଆଉ ଏଟା ସୁଜି, 1 ଚାମଚ ସୁଜି ଏଟା ନେଇଛେଁ ମୁଇଁ। ଆଉ ଏଟା ଚିନି ଗିନେ ପାଖାପାଖି, ଟିକେ କମ୍ ଗିନେରୁ। ଆଉ ଏଟାକେ ମିଶେଇ ଦେମା, ଭଲ୍ କରି ମିଶେଇ ଦେମା ଟିକେ। ଏଟା ତେଲ୍ 3 ଚାମଚ ହେବା ତେଲ୍, ଏଟା ରିଫାଇନ୍ ତେଲ୍ ଏ, ସେଥିରେ ଦେଇଦେମା। ଏଟା ଗୁରସ୍ ଏ, ଏଟା ଅଧା ଲିଟର ଗୁରସ୍ ପୁରେଇଥିଲି, ଫୁଟେଇଥିଲି ଏଟା ମୁଇଁ। ଏଟା ଯେତ୍କି ଦରକାର ସେତ୍କି ଦେମା। ଏଟା ମୁଇଁ ସେ ସର୍ ସହିତ ଦେଇଦେଲି, କ୍ରିମ୍ ଯେନ୍ ବଲସନ୍, କ୍ରିମ୍ ସହିତ ଏମନି ଦେଇଦେଲି। ହେଲେ କ୍ରିମ୍ ଦେଲେ ଟିକେ ସଫ୍ଟ ହେସି, ବଢ଼ିଆ ଲାଗ୍ସି। ଏଟା ସୋଢ଼ା ଏ, ସୋଢ଼ା ଦେମା ଟିକେ। ଏଟା ବେକିଂ ପାଉଡର, ଏଟା ହାଫ୍ ଚାମଚ, ପୁରା ଚାମଚେ ନିସେ, ଟିକେ କମ୍ ଏ। ଏସେନ୍ସ ଦୁଇ ବୁନ୍ଦା ଦେମା, ବେଶୀ ନି ଦଉଁ, ବେଶୀ ଦେଇଦେଲେ ଟିକେ ବାସ୍ନା ହେସି। ଭେନିଲା ଏସେନ୍ସ ଏ, ଦୁଇ ବୁନ୍ଦା ନ ଦେମା। ଆଉ ଫେଣ୍ଟି ଦେମା ତାହାକେ। ଭଲସେ ଫେଣ୍ଟି ଦେମା। ଏଟା ବ୍ଲେଣ୍ଡରରେ ବ୍ଲେଣ୍ଡ କରିଦଉଛେଁ ମୁଇଁ। ଏଟା କଢ଼େଇ ବସେଇଦେଲି ମୁଇଁ। ଏଟା ନୁନ୍ ଦେଇଛେଁ। ଇଥିରେ ମୁଇଁ ଦୁଇ ତିନ୍ ଥର ବନାଲି ନ କେକ୍, ହେଥିଲାଗି ନୁନ୍ ଟିକେ ବ୍ରାଉନ୍ ଦିଶଛେ। ନୁନ୍‌କେ ଦେଇଦେମା, ଚାରିଆଡ଼େ କରିଦେମା। ଆଉ ଏଟା ଷ୍ଟାଣ୍ଡକେ ବସେଇଦେମା। ଆଉ ଢାପନି ଢାପିଦେମା। ଏଟା କଢ଼େଇ ଟିକେ ଗରମ ହେବା। ଏଟା ଏତେ ଇ ପ୍ଲେଟ୍‌ରେ ବନାମା କେକ୍। ଏଟା ତେଲ୍ ଟିକେ ଦେଇଦେମା ଚାରିଆଡ଼େ, ତାର୍ ତେଲ୍ ଚାରିଆଡ଼େ ସୁଆଁଲି ଦେମା। ଏଟା ପେପର, ଇ ପେପରରେ ଦେଇଦେମା, ତାର ଉପରେ ଦେଇଦେମା। ଏଟା ବଟର ପେପର ଏ, ବଟର ପେପର ଦେଲେ କେକ୍ ଜଲଦି ବେଲେ ଉସ୍କି ଯାଏସି, ଜଲଦି ବାହାରି ଯାଏସି। ଚାରିଆଡ଼ୁ ଇତାର ଉପରେ ଆଉ ଟିକେ ତେଲ୍ ଦେଇଦେମା, ପେପରର ଉପରେ। ମୁଇଁ ନି ଦେଖେଇନ ସେ ତେଲ୍ ଦେବାଟା, ବାକି ଟିକେ ଦେଇଥିଲି। ତାର ଉପରେ ନି ଦେଲେ ବି ହେସି, ବାକି ମୁଇଁ ଟିକେ ଦେଇଥିଲି, କମ୍ ଦେଇଥିଲି। କେକ୍ ଏଇଟା ଘଣ୍ଟେ ମୁଇଁ ରଖିଦେଇଥିଲି, କେକ୍‌କେ ରେଷ୍ଟ ଦେଇକରି ଘଣ୍ଟେ ରଖିଦେଇଥିଲି। ବ୍ଲେଣ୍ଡ କରି ସାରିଲା ପରେ ଘଣ୍ଟେ ଏଇଟା ରଖିଦେଇଥିଲି ଢାପିକରି। ତାପରେ ଦେଇଦେମା ତାର ଉପରେ। ଏଇଟା ଏଥିରେ ଦେଇଦେମା। ଏଇଟା ଓଭନର ପ୍ଲେଟ୍ ଏ, ଓଭନ୍ ଯେନ୍ କେକ୍ ବନାସନ୍, ବାକି ମୁଇଁ ଓଭନରେ ନି ବନେଇ, କଢ଼େଇରେ ବନେଇକରି ଦେଖଉଛେଁ ଆପଣମାନଙ୍କୁ। ତାର ଉପରେ ଏଇଟା କତରୀ ଦେଇଦେମା। ସବୁ କଲର୍‌ର, ରେଡ୍ କଲର୍, ୟେଲୋ କଲର୍ କମ୍ ଦେଇଛେଁ ମୁଇଁ, ଆଉ ଏଟା ଗ୍ରୀନ୍ କଲର୍ ଟିକେ ଟିକେ ଦେଇଦେମା। ଟୁଟି ଫୁଟି ଯେନ୍ଟା କି କହେସନ୍, କତ୍ରି ଯେନ୍ କହେସନ୍, ଟୁଟି ଫୁଟି ସେଟା। ଏଟା କଢ଼େଇ ଗରମ ହେଇଗଲା, ଏଟା ଷ୍ଟାଣ୍ଡର ଉପରେ ଦେଇଦେମା ଆଉ ଢାପିଦେମା। ଆଉ ସ୍ଲୋ କରିଦେମା ଗ୍ୟାସ୍‌ର ଫ୍ଲେମ୍‌କେ। ସ୍ଲୋ କରିକରି 45 ମିନିଟ୍ ହେବା, ଏକଦମ୍ ସ୍ଲୋ କରିଦେବେ। ଟିକେ ଜୋର କରିଦେଲେ ପୁଡ଼ିଯିବା। ସ୍ଲୋ କରି 45 ମିନିଟ୍ ହେବା। ଦେଖୁନ୍, ଏଟା ମୁଇଁ ଚେକ୍ କରୁଥିଲି, ପୁରା ହେଇଯାଇଥିଲାନ। ଏଟା ଟୁଥପିକ୍ ଗୁଟେରେ ମୁଇଁ ଦେଖିଲି, ଏଟା ଲଗେଇକରି ଦେଖିଲି ବେଲେ ପୁରା କିଛୁ ନି ଆସବାର୍। ନି ଆସଲେ ଜାନବେ କି କେକ୍ ହେଇଗଲାନ, ବୋଲେ କିଛୁ ନି ଲଟକିଲେ ଜାନବେ କେକ୍ ହେଇଗଲାନ ଆମର୍। ଦେଖୁନ୍, ପୁରା ବଢ଼ିଆ ସେ ଟୁଥପିକ୍ ପଲେଇ ଆସଲା, ସାଇଡ୍ ସାଇଡ୍ ପୁରା ଖସରି ଆସଲାନ, ନି ଲାଗି। ଏଟା କାଢ଼ିଦେଲି ମୁଇଁ, ବଟର୍ ପେପର୍ କାଢ଼ିଦେମା। ଦେଖୁନ୍, ଏଟା ଗରମ ଅଛେ ତେଲ୍, ଥଣ୍ଡା ନି ହେବାର୍, ଫିର୍ ବି କାଢ଼ି ହେଇଯାଉଛେ। ତାର୍ ତଲ୍ ସାଇଡ୍ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ସ୍ପଞ୍ଜି ହେଇଛେ। ଦେଖୁନ୍, ତଲ୍ ଆଡ଼େ ବି ବେଶୀ ନି ପୁଡ଼ି, ପୁରା ଲାଲ୍ ହେଇଛେ ଆଉ ବଢ଼ିଆ ହେଇଛେ। ଦେଖୁନ୍, ଏଟା ମୁଇଁ କାଟିକରି ଦେଖେଇ ଦଉଛେଁ ଆପଣମାନଙ୍କୁ। ବହୁତ ସ୍ପଞ୍ଜି ବି ହେଇଥିଲା। ଦେଖୁନ୍, ଏଟା କାଟିକରି ଦେଖେଇ ଦଉଛେଁ। ଦେଖୁନ୍, ସ୍ପଞ୍ଜି ହେଇଛେ, ବହୁତ ବଢ଼ିଆ ହେଇଛେ। ଘରେ ଟ୍ରାଏ କରି ଦେଖବେ ଆପଣମାନେ, ଆଉ କହେବେ, କମେଣ୍ଟ କରବେ କେନ୍ତା ଲାଗଲା ଯେ। ଆଉ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ପ୍ଲିଜ୍ କହେବେ। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଜିର୍ ବ୍ଲଗ୍‌କେ ମୁଇଁ ଇନେ ଏଣ୍ଡ କରୁଛେଁ, କାଲି ଫେର୍ ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ହେତ୍କି ବେଲ୍ ତକ୍ ବାଏ ବାଏ।